ତ hello guys, welcome to my YouTube channel. ତ ଆସ ଯିମା ରଥଯାତ୍ରା ଦେଖି। କେନ୍କେ ଯିମା ଯେ ତ ତମେ ମାନେ ଥମ୍ବନେଲ୍ ଦେଖିକିରି ଜାନି ସାରବନ, ଆଉ ହେଟା ମୁଇଁ କାଣା କହେମି। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, କେନ୍ତା କେନ୍ତା ରାସ୍ତା ହେଇଛେ, କେନ୍ କେନ୍ ପଟୁ ଯିବାର ପଡୁଛେ ଯେ ସବୁ ଦେଖାମୁ। ତ ଚାଲୁନ୍ ଦେଖମା। ତ ଆମେ ପଲେଇ ଆସିନୁ ନ ମେଟାକାନୀ ମନ୍ଦିରକେ, ଯେନ୍ଟା କି ଉଲୁଣ୍ଡା ପାଖେ ଅଛେ, ଆଉ ବହୁତ ବହୁତ ଫେମସ୍ ମନ୍ଦିର। ତ ଏଟା ବି ହଉଛେ ବହୁତ ବଢ଼ିଆ ଫେମସ୍ ମନ୍ଦିରଟେ, ଆଉ ଇନକେ ବି ଦିନେ ଆସମା, ଅଲଗା ଦିନ ଯେନ୍ ଦିନ ଆସମା ସେଟା ବି ଦେଖାମୁ। ତ ଆଜି ଯୋଉ ଯିମା ପାତାଲି ଶ୍ରୀକ୍ଷେତ୍ର। ତ ଫାଇନାଲି ପହଞ୍ଚି ଗନୁ ଆମେ ମନ୍ଦିର ପାଖକେ। ତ ଇନେ ଦେଖି ପାରୁଥିବ ଠେଲା ଠୁଲି କାଣା କାଣା ନଲି ନୁଲା ବାଦାମ ଫାଦାମ ଇଟା ସେଟା ବିକ୍ରି ହଉଛେ। ତ ଇଆଡ଼େ ପୁଡ଼ିଆ ଫୁଡ଼ିଆ ଦୁକାନ ମାନେ ବି ଅଛେ, ସବୁ ଦୁକାନ ଠେଲା ଠୁଲି ଲାଗିଗଲାନ। ଆଉ ରଥଟା ସିଆଡ଼େ ଅଛେ। ଇଆଡ଼ୁ ତ ଆମେ ମନ୍ଦିର ଆଡ଼େ ଯିମା, କେନ୍ତା କେନ୍ତା କାଣା ଯେ ଦେଖମା। ଇଆଡ଼େ ଆଇସ୍କ୍ରିମ୍ ବାଲା ବି ଅଛନ୍। ଆମେ ପଲେଇ ଆଇନୁ ପୁରା ପାଖକେ, ଏବେ ସିଢ଼ିରେ ଚଘମା। ଜୟ ଜଗନ୍ନାଥ। ତ ଦେଖି ପାରୁଥିବ, ବହୁତ ଛୋଟ ଛୁଆ ଗୁଟେକେ ବି ଚଲେଇ ଚଲେଇ ନେଉଛନ୍ ଉପରକେ ଜଗନ୍ନାଥ ପ୍ରଭୁଙ୍କର ଦର୍ଶନ କରବାର୍ ଲାଗି। ଆଉ ଇ ଜାଗାଟା ବହୁତ ଫେମସ୍ ଅଛେ, ବହୁତ ବହୁତ ଦୁରିଆରୁ ବି ଲୋକମାନେ ଦେଖବାର୍ ଲାଗି ଆସୁଛନ୍ ରଥଯାତ୍ରା। ତ ଦେଖି ପାରୁଥିବ, ଆମେ ପଲେଇ ଆସିନୁ ନ ଅଧା ଉପରକେ। ଆଉ ଏଇଟା ତ ହଉଛେ ତଲ୍, ଇନେ ଘର ମାନେ କାଣା କାଣା ଅଛେ, ଇନେ ଉପରକେ ଯିମା। ଇନେ ଏଇଟା ଗୁଟେ ବନ୍ଧଟେ ବି ଅଛେ। ଇଆଡ଼େ ଏଇ ବନ୍ଧଟା ଟିକେ ଦୁରିଆରେ ଅଛେ, ସେ କି ରାସ୍ତା ସାଇଡରେ ଅଛେ, ଭଲସେ ନାଇଁ ଦେଖି। ଇନୁ ରାସ୍ତା ହେଇଗଲାନ ଇନକେ ପୁରା, ରଥ ବି ଇନକେ ଆନି ପାରବେ। ଆଉ ଏଇଟା ଦେଖୁଥିବ ଜଗନ୍ନାଥ ପ୍ରଭୁ ଅଛନ୍। ଜୟ ଶ୍ରୀ ଜଗନ୍ନାଥ। ତ ଦେଖି ପାରୁଥିବ ଇନେ ଅଛନ୍ ଜଗନ୍ନାଥ ପ୍ରଭୁ। ତ ଇନକେ ଟିକେ ଯିମା, ପ୍ରଭୁଙ୍କର ଦର୍ଶନ ଟିକେ କର୍ମା ଆଉ ଉପରକେ ଚଘମା ଧୀରେ ଧୀରେ କରି। ତ ଏଇ ଜାଗାଟା ଟିକେ ଖାଲି ଖାଲି ଲାଗୁଛେ ଇହାଦେ, ମୁଇଁ ଟିକେ ଜଲ୍ଦି ପଲେଇ ଆସ୍ନି। ଆଉ ଟିକେ ହେଲେ ଇନେ ବି ବହୁତ ଭିଡ଼ ହେସନ୍, ଆଉ ବହୁତ ଭିଡ଼ ବି ହେବେ। ଆଉ ଇଆଡ଼େ ବି ଟିକେ କମ୍ କମ୍ ଲୋକ୍ ଜନା ପଡୁଛନ୍। ଏବେ ଭଗବାନଙ୍କୁ ଟିକେ ଦର୍ଶନ କରିଦେମା ଆଉ ଯିମା। ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ତ ଏତ୍କି ନାଇଁ, ଇନୁ ବି ଆଉ ଆଗକେ ଉପରକେ ଅଛେ, ଆଉ ଉପରକେ ଯିମା। ଇହାଦେ ଗୁଟେ ଗୁଟେ କରି ଉପରକେ ଚଘି ବସୁଛନ୍। ଇନେ ବି କାଣା କାଣା ବିକୁଛନ୍, ଦେଖି ପାରୁଥିବ, ନଲି ନୁଲା କାଣା କାଣା ବିକୁଛନ୍, ମୁଢ଼ି ମୁଢ଼ା। ଇନୁ ତାପରେ ଉପରକେ ଏନ୍ତା ରାସ୍ତା ଟିକେ ଅଛେ, ଏତ୍କି ତକ୍ ନ ପାଉଚ୍ ରାସ୍ତା ବି ହେଇଛେ ଏତେ ତକ୍ ନ। ଇନୁ ତାପରେ ଏନ୍ତା ରାସ୍ତାରେ ଯିବାର ପଡ଼ବା। ଆଉ ଚାଲୁ ଯିମା। ଉପରକେ ଯିବାର୍ ଲାଗି ଅଥା ଲାଗ୍ବା ବୋଲି ବାଡ଼ି ମାନେ ବି ଧରିକିରି ଅଧା ଲୋକ୍ ଯାଉଛନ୍। ଇହାଦେ ଗୁଟେ ଗୁଟେ କରି ଉପରକେ ଯାଉଛନ୍। ଟିକେ ଟିକେ ପାଗ୍ ବି ଭଲ୍ ରଖିଛେ, ଖରା ନାଇଁ ହେବାର୍, ସେଥିର୍ ଲାଗି ବହୁତ ବଢ଼ିଆ ଲାଗୁଛେ। ଆଉ ଖରା ହଉଥିଲେ ଝାଲ୍ ଦେଇଦେତା। ଇହାଦେ ଆଗକେ ଗଲେ ଟିକେ ଟିକେ ଭିଡ଼ ଜନା ପଡୁଛନ୍, ବାକି ବେଶୀ ଲୋକ୍ ନାଇଁ ବି ହେବାର୍ ତାଲି। ପଛେ କେନ୍ତା ଭିଡ଼ ହେବେ କାଣା ଦେଖମା। ଆଉ ଉପରେ ଯେନ୍ଟା କି ଅଛନ୍ କି ଯେନ୍ଥିର୍ ଲାଗି ଆସିଛୁଁ, ସେ ଭଗବାନଟା ଉପରେ ଅଛନ୍। ଚାଲୁ ଦେଖମା। ତ ଦେଖି ପାରୁଥିବ, ଇନେ ବଜରଙ୍ଗବାଲି ବି ଅଛନ୍। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ତ ଇନେ 10-20 ଦେଇଦେମା, ସମସ୍ତେ ଦଉଛନ୍, ଆଉ ଉପରକେ ଯିମା। ଇନେ ଲୋକମାନେ ଧରି ଧରି ଯିବାର୍ ଲାଗି ଦଉଁରା ବି ଟନା ହେଇଛେ। ଇନକେ ଧରି ଧରି ବି ଯାଉଛନ୍, ଯାହାକେ ବଥା ଲାଗ୍ବା। ଆଉ ଇନୁ ଦେଖିପାରୁଥିବ, ଇଟା ହଉଛେ ସେ ବନ୍ଧ। ଆଉ ଟିକେ ଉପରକେ ଆସିକିନ, ବହୁତ ଦୂର ଆସିନ, ଭାଗେ ଭଲିଆ ଲାଗୁଛେ। ଇନୁ ଟିକେ ଟିକେ ଭିଡ଼ ଜନା ପଡୁଛନ୍। ଇନୁ ଥାକି ଥାକି ଲୋକମାନେ ବି ଯାଉଛନ୍, ଅଧା ଲୋକମାନେ ଥାକି ଥାକି ଯାଉଛନ୍, ଅଧା ଲୋକ ଚାଲି ଚାଲି ଯାଉଛନ୍। ପଥର ଢେକାଲ ଏନ୍ତା ରାସ୍ତା ହେଇଛେ। ତ ଏବେ ନି, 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 ହେଠି ପଡବୁ, ହେଠି ପଡବୁ, ଏତେ ରେସ୍ ନି ଯା, ନି ଯା, ନି ଯା, ହେଠି ପଡବୁ, ପଥର ଢେକାଲ ଟିକେ ହେଇଛେ। ତ ଜଣେ ପଲଉଛେ ଦୌଡ଼ି ଦୌଡ଼ି, ଉପରକେ ପଲେଇ ଆସଲା। ଏବେ ଆମେ ପଲେଇ ଆସନୁ ଉପରକେ। ଏନେ ଦେଖିପାରୁଥିବ, ଲୋକମାନେ ବସିଛନ୍ ଆସିକିରି, ଅଥା ହେଇଗଲେ। ଇନୁ ଆଉ ଆଗକେ ଅଛେ। ଇଟା ହଉଛେ ସେ ଜାଗା, ଇନୁ ତଲକେ ଯିବାର ପଡସି। ତ ଇନୁ ଦେଖିପାରୁଥିବ, ପୁରା ଫିଲ୍ଡ ଭଲିଆ ଦିଶୁଛେ, ଗଛ୍ ମାନେ ବି ଛୋଟ ଛୋଟ ଦିଶୁଛେ, କୁହୁଡ଼ି ଢାପି ଦେଇଛେ, ଅନ୍ଧାର ଅନ୍ଧାର ଭଲିଆ ଲାଗୁଛେ। ଆଉ ଇଟା ହଉଛେ ଟପ୍ ହିଲ୍, ଯେନ୍ଟା କି 6 ନମ୍ବର ପାହାଡ଼। ତ ଇନକେ ଯିବାର ଲାଗି ବି ଚେଷ୍ଟା କର୍ମା, କେନ୍ତା କେନ୍ତା କାଣା ଅଛେ ସବୁ ଦେଖାମି। ତ ଏବେ ପାଉଚ୍, ସେ ଲୁହାର ପାଉଚ୍, ଏଥିରେ ଯିମା ତଲକେ। ତଲକେ ଦେଖମା, ଏନେ ଯେନ୍ଟା କି ଜଗନ୍ନାଥ ଅଛନ୍, ଆଉ ତଲକେ ଯାଇକିରି ଦେଖମା କେନ୍ତା ଜାଗାରେ ଅଛନ୍। ଏନେ ଲୋକ୍ କହେସନ୍ ଯେ ଗୁଟେ ଗୁମ୍ଫାରେ ଅଛନ୍। ତ ଆଜି ଦେଖମା କେନ୍ତା ଜାଗାରେ ଅଛନ୍, କେନ୍ତାରେ ଅଛନ୍, ଏ ଜାଗାକେ ଯାଇକିରି ଦେଖମା। ତ ଏନେ ପାଖକେ ଆସିକନ ଦେଖୁଥିବ, ବହୁତ ଲୋକ୍ ଅଛନ୍, ବହୁତ ଲୋକ୍ ଇନେ ଭିତରକେ ଯାଉଛନ୍। ଆଉ ରାସ୍ତାରେ ବି ଲୋକମାନେ ବହୁତଟେ ହଉଛନ୍, ଇହାଦେ ଟିକେ ବେଶୀ ଲୋକ୍ ଜନା ପଡୁଛନ୍। ଉପରେ ଥିଲେ, ତଲେ କମ୍ କମ୍ ଜନା ପଡୁଥିଲେ। ଇନୁ ଯିମା ଏବେ ଟିକେ ଦେଖମା ଭିତରକେ କେନ୍ତା କେନ୍ତା ଅଛନ୍, ଭଗବାନଙ୍କର ଦର୍ଶନ ଟିକେ କର୍ମା। ଆଉ ଭିତରୁ ତ ବହୁତ ଲୋକ୍ ବାହାରୁଛନ୍। ତ ଦେଖିପାରୁଥିବ, ଇ ଜାଗାରେ ଅଛନ୍ ସେ ଭଗବାନ। ଆଉ ଇଟା ହଉଛନ୍ ଭଗବାନ। ଏବେ ଆଗରୁ ଭିତରେ ଥିଲେ କହୁଥିଲେ, ଏବେ ପାସ୍କେ ଧରି ଆସିଛନ୍, ପାଖେ ରଖିଛନ୍, କାହିଁ ଲାଗି କି ଅନ୍ଧାର ହେଇଯିବା ବେଶୀ ଲୋକ୍ ହେଇଗଲେ। ତ ବହୁତ ଟାଇମ୍ ଅଛେ ତାଲି, ଇନୁ ଯିମା ଆର ଜାଗାକେ, କେତେ ଦୂର ଯାଇ ପାର୍ମା ଦେଖମା। ଏଟା ଭିତରେ ଭିତରେ ରାସ୍ତା ଭଲିଆ ହେଇଛେ, ତ କେନ୍ତା ରାସ୍ତା ଅଛେ କାଣା ନାଇଁ ଜାନବାର୍। ଆଉ ଇନେ କିହେ ନାଇଁ ଦିଶବାର୍, କାଣା ନାଇଁ, ଦି ଲୋକ୍ ଦିଶଲେ। ଆଉ ଟିକେ ଜଙ୍ଗଲ ଜଙ୍ଗଲ ଭଲିଆ ଦିଶୁଛେ, ଇନେ କିଏ କିଏ ଅଛନ୍ କି କାଣା କି କିଛି ଜନା ନି ପଡବାର୍। ଫେର୍ ବି ଯାଉଁ, ଭଗବାନଙ୍କ ଦୟା, କେନ୍ତା କେନ୍ତା କାଣା ଦେଖିର୍ ଆସ୍ମା। ଦେଖି ପାରୁଥିବ, ଏ ଉପରୁ କେନ୍ତା ଦିଶୁଛେ, ଇ ପାହାଡ଼ଟା ପୁରା ଆଗକେ ଅଛେ। ଇ ଜାଗାକେ ଯିମା, ଯାଇ ପାର୍ମା ବୋଲେ ଜାଗାକେ ଯାଉଁ ତ କେତେ ଦୂର ଯାଇ ପାର୍ମା କାଣା ଦେଖମା। ତ ଏବେ ପୁରା ଉପରକେ ପଲେଇ ଆସିନେନ। ଇନେ ବି ଅଛନ୍ ଗୁଟେ ଗୁଟେ ଲୋକମାନେ ଜନା ପଡୁଛନ୍। ଉପରୁ କେନ୍ତା ଦିଶୁଛେ ଭ୍ୟୁଟା ଦେଖି ପାରୁଥିବ। ପୁରା କୁହୁଡ଼ି ଢାପଲା ଭଲିଆ ଦିଶୁଛେ, ବେଶୀ ଦୂର ଦେଖା ନାଇଁ ଯିବାର୍। ଆଉ ଇନେ ବି ଲୋକମାନେ ଅଛନ୍, ଇନେ ବାନାଟେ ଅଛେ, ଇନେ କାଣା କାଣା ଅଛେ, କେନ୍ତା କେନ୍ତା ଦେଖମା। ପଥର ମାନେ ତ ବହୁତଟେ ଅଛେ। ତ ଉପରକେ ପୁରା ପଲେଇ ଆସ୍ନୁ। ଆଉ ଇନେ ଦେଖମା, ଏଇଟା ବାନା ବୁନି ଗଡ଼ା ହେଇଛେ। ଇନୁ ପଥର ମାନେ ଦେଖି ପାରୁଥିବ, ତଲକେ କେନ୍ତା ଦିଶୁଛେ ଜାଗାଟା। ପୁରା ଗଛ ଖୁଟ, ଛୋଟ ଛୋଟ ଗଛ ଭଲିଆ ଦିଶୁଛେ, ପୁରା ବହୁତ ଛୋଟ ଛୋଟ ଲାଗୁଛେ ଏଇ ଜାଗାରୁ। ଆଉ ଇଆଡ଼େ ବି ଲୋକମାନେ ଅଛନ୍। ତ ଦେଖି ପାରୁଥିବ, ଯେନ୍ଟା କି ସେ ଗୁମ୍ଫା ଅଛେ, ଆଉ ଇ ଜାଗାରେ ମୁଇଁ ଥିନି। ଆଉ ଇଟା ସେ ଗୁମ୍ଫା, ଇନୁ ଇନକେ ଆସିନିନ, ଏତ୍କି ଦୂର ପଲେଇ ଆସିନ। ତିନିଟା ଜଙ୍ଗଲ, ଆଉ ଉପରକେ ଆଉ ଟିକେ ଗଲେ ଆଗେ ସେଟା ଅଛେ। ଯିମା, ଦେଖମା କେନ୍ତା କାଣା ଅଛେ। ଆଉ ଦେଖି ପାରୁଥିବ, ଇଆଡ଼େ ବି ଇଟା ଗୁଟେ ଗୁମ୍ଫା ଅଛେ। ଇ ତଲକେ ଯାଉଛନ୍, ଇନେ କେନ୍ତା କେନ୍ତା କାଣା ଯେ ଆସ୍ଲା ବେଲେ ଦେଖମା। ଆଉ ପଥର ମାନେ ତ ଠିଆ ଠିଆ କରି ରଖିଛନ୍, ଇଟା କାଣା ଇନେ କରୁଛନ୍ ମୁଇଁ ନି ଜାନବାର୍। ବହୁତ ପଥର ମାନେ ରଖିଛନ୍ ଇନେ। ଜଙ୍ଗଲ ଭଲିଆ ପଡ଼ଲାନ, ଗଛ୍ ଖୁଟ୍ ସବୁ ଅଛେ ଏନ୍ତା ରାସ୍ତା। ଇନୁ ଯିମା, କେତେ କାଣା କେନ୍ତା କାଣା ଆଜି ଜନା ନି ପଡ଼ବାର୍। ତ ପଲେଇ ଆସ୍ନା ପୁରା ଉପରକେ। ଇ ଜାଗାରେ ଇଟା ଘରଟେ ଅଛେ, କାଣା କାଣା କରୁଛନ୍ ଦେଖମା। ଆଉ ଇନେ ବର୍ଷା ହେଇଥିଲା, ଇ ଜାଗାଟା ପୁରା ଭିଜି ଯାଇଛେ। ଇନେ ପାଏନ୍ ପୁନା ଦଉଛନ୍, ଲେମ୍ବୁ ପାଣି କାଣା କାଣା ଇଟା। ଆଉ ଇଆଡ଼େ କାଣା ଗୁଟେ ସମସ୍ତେ ଅଛନ୍ ଦେଖମା। ଇନେ ଦେଖି ପାରୁଥିବ, ଇନେ ବି ଜଗନ୍ନାଥ ଅଛନ୍। ଜୟ ଶ୍ରୀ ଜଗନ୍ନାଥ। ଦେଖି ପାରୁଥିବ, ଜଗନ୍ନାଥ ପ୍ରଭୁ ଇନେ ଅଛନ୍। ଜୟ ଜଗନ୍ନାଥ। ପାରୁଥିବ, ଇନେ ବି ଭଗବାନଟେ ଅଛନ୍। ଆଉ ବର୍ଷା ହେଇଗଲା, ଟିକେ ଲେଟ୍ ହେଇଗଲା ଇନେ। ଏବେ ଟାଇମ୍ ତ ହେଇଗଲାନ, ଏବେ ତଲକେ ଯୋଉ ଯିମା ଦେଖମା, ସିଆଡ଼େ ରଥ ଘିଚା ହେଇଯିବାନ ଷ୍ଟାର୍ଟ। ଯୋଉ ଦେଖମା, ସିଆଡ଼େ ବି ଦେଖବାର ଅଛେ। ଆଉ ଯଦି ଏତେ ବେଲୁ ନାଇଁ ଯିମା ବୋଇଲେ ସନ୍ଧ୍ୟା ହେଇଯିବା, ତ ତଲକେ ଯୋଉ ଯିମା, କେନ୍ତା କେନ୍ତା ଏ ଉପରୁ କେନ୍ତା ଦିଶଛେ କାଣା ଦେଖିଦଉଁ। ଇନୁ ଏବେ ଇଆଡ଼େ କାଣା କାଣା କରୁଛନ୍, ଏଇଟା ଟିକେ ଦେଖିଦେମା। ଇନୁ ଟାଇମ୍ ତ ହେଇଗଲାନ, ଏବେ ଯୋଉ ତଲକେ ପଲାମା, କେନ୍ତା କାଣା, ଆଉ ରଥ ଟିକେ ଦେଖମା, କେତେ ଭିଡ଼ ହେଇଛନ୍, କାଣା କାଣା ଜାନମା। ତ ଇନେ ବି ବହୁତ ଲୋକ୍ ମାନେ ଅଛନ୍, ପଥର ମାନେ ଥୁଉଛନ୍। ଏଇଟା ବି ଗୁଟେ ଭଗବାନ ଅଛନ୍ ମଝିରେ। ପଥର ମାନେ ଇନେ ଗୋଲ କରି ଥୁଉଛନ୍ ପୁରା। କାଣା କରୁଛନ୍ କାଣା ଏଇଟା କିଛି ମୁଇଁ ଜାନି ନି ପାରନି। ବାକି ଭଗବାନଟେ ଅଛନ୍ ଇନେ। ଆଉ ଇଆଡ଼େ ଦେଖମା, ଇଆଡ଼େ ବି ଖାଲି ଖାଲି ଲାଗୁଛେ। ଇଆଡ଼େ ଅଛନ୍ ଲୋକ୍ ମାନେ, ବସିଛନ୍ ବହୁତ ଲୋକ୍। ଇଆଡ଼େ ଦେଖମା, ସମସ୍ତେ ବସିଛନ୍ ଇନେ ଯେତେ ଅଛନ୍। ତ ଇଆଡ଼େ ଗୁମ୍ଫାକେ ଯାଉଛନ୍, ଛୋଟ ଛୋଟ ଛୁଆମାନେ ବି ଉତରୁଛନ୍, ଯେନ୍ଟା କି ଗଲା ବେଲେ ନାଇଁ ଦେଖି, ଆସ୍ଲା ବେଲେ ଦେଖମା ବୋଲି କହିଥିନି। ଆଉ ଇଟା ତ ଏତ୍କି ତଲ୍କେ ଅଛେ, ତଲ୍କେ ଯଦି ଯିମା ବୋଲେ ସାଡ଼େ ଟାଇମ୍ ହେଇଯିବା। ଇନକେ ଦେଖୁଁ କେନ୍ତା କାଣା। ଆଉ ଇଆଡ଼େ ବାନାଟେ ବି ଗଡ଼ା ହେଇଛେ। ଇନୁ ଯୋଉ ତଲ୍କେ ଯିମା, ତଲେ ରଥ ବି ଦେଖବାର୍ ଅଛେ। ଇଆଡ଼େ ତ ସବୁ ଦେଖି ସାରନା, ଆଉ ଚାଲ ତଲ୍କେ ଯିମା। ତ ସେ ଜାଗାରୁ ପୁରା ପଲେଇ ଆସ୍ନି ତଲ୍କେ। ତ ଦେଖୁଥିବ, ଇନେ ଇହାଦେ ବହୁତ ଭିଡ଼ ହେଇଛନ୍। ଓ ମାଇ ଗଡ୍, କେତେ ଭିଡ଼! ଇନେ ତ ଗଲା ବେଲେ ଖାଲି ଖାଲି ଲାଗୁଥିଲା, ଇହାଦେ ବହୁତ ବହୁତ ଭିଡ଼ ହେଇଯାଇଛନ୍। ପୁରା ରାସ୍ତା ବି ନାଇନ ତଲ୍କେ ଯିବାର୍ ଲାଗି। ଇନୁ ସାଇଡ୍ ହେଇକିରି ଟିକେ ଯିମା, ଟିକେ ସାଇଡ୍ ହେଇକିରି ଯିମା ତଲ୍କେ କେନ୍ତା କାଣା। ଇନେ ତ ହେତେ ବହୁତ ଭିଡ଼ ଅଛନ୍, ତଲେ କେତେ ଭିଡ଼ ଥିବେ କାଣା ଯେ ଦେଖମା। ଇନୁ ପଲେଇ ଯିମା। ଓ, ରାସ୍ତା ବି ନାଇଁ ମିଲବାର୍, ଯେତେ ଭିଡ଼। ଓହୋ, ତଲେ ବି ବହୁତ ଭିଡ଼ ରହୁଛେ। ରାସ୍ତାରେ ବି ଇହାଦେ ବହୁତ ଭିଡ଼, ପୁରା ଟିକେ ବି ଜାଗା ନାଇନ ଯିବାର୍ ଲାଗି, ସାଇଡ୍ ଦେଇ ଦେଇ ଯିବାର୍ ପଡୁଛେ। ତ ଚାଲ ତଲ୍କେ ଯିମା, କେନ୍ତା କାଣା ଦେଖମା। ତ ଦେଖି ପାରୁଥିବ, ଯେନ୍ତା ହିସାବରେ ଉପରକେ ଲୋକ୍ ଯାଉଛନ୍, ତଲ୍କେ ବି ହେନ୍ତା ହିସାବରେ ଉତରୁଛନ୍। ତ ତଲ୍କେ ଯେତେ ଲୋକ୍, ଉପରକେ ସେତେ ଲୋକ୍, ହେନ୍ତା ଭିଡ଼ ରହୁଛେ। ଇହାଦେ ଟିକେ ଟାଇମ୍ ହେଇଗଲାନ ରଥ ଘିଚବାର୍ ଲାଗି, ଇହାଦେ ତ ବହୁତ ଭିଡ଼ ରହୁଛେ। ଚାଲ ତଲ୍କେ ଯିମା, କେନ୍ତା କେନ୍ତା ରଥଯାତ୍ରା ଦେଖମା। ଦେଖ, ଇନେ ବି ଦେଖି ପାରୁଥିବ, ଅଧା ଦୂରେ ବହୁତ ଭିଡ଼ ଅଛନ୍, ଅଧା ଉପରକେ, ଅଧା ତଲ୍କେ ଯାଉଛନ୍। ତ ଯୋଉ ଆମେ ଯିମା ତଲ୍କେ। ଆମେ ତଲ୍କେ ପଲେଇ ଆସ୍ନୁ ନ। ଦେଖି ପାରୁଥିବ, ଏଇ ଜାଗାରେ ବି ଖାଲି ଖାଲି ଲାଗୁଥିଲା, ଇହାଦେ ବହୁତ ଭିଡ଼ ଅଛନ୍। ଜାଗାଟା ବହୁତ ଖାଲି ଲାଗୁଥିଲା, ଇନେ ବି ଖାଲି ଖାଲି ଲାଗୁଥିଲା, ଇନେ ପୁରା ବହୁତ ଭିଡ଼ ଅଛନ୍ ଇହାଦେ, ଉପରେ ବି ତ ବହୁତ ଭିଡ଼ ହେଇଗଲେନ। ତ ଇନୁ ଯୋଉ ଯିମା ତଲ୍କେ। ତଲେ ଦେଖମା। ତ ଇ ଜାଗାରେ ବି ବହୁତ ଖାଲି ଥିଲା। ଜଗନ୍ନାଥକେ ଦର୍ଶନ କରବାର୍ ଲାଗି ଇହାଦେ ବହୁତ ଭିଡ଼ ହେଇଗଲାନ। ଉପରକେ ଅଧା, ତଲକେ ଅଧା, ଉପରକେ ଅଧା, ତଲକେ ଅଧା ଯାଉଛନ୍ ଇନୁ। ତାପରେ ଆମେ ଯିମା ତଲକେ, ତଲେ ରଥ କେତେ ଦୂର ଘିଚିଲେନ, କାଣା କଲେନ ଦେଖମା। ଇନୁ ଯୋଉ ଯିମା ତଲକେ। ତ ଇହାଦେ ଉପରେ କେତେ ଲୋକ୍ ଥିଲେ ଦେଖି ପାରୁଥିବ, ତଲକେ ଉତରୁଛନ୍ ସବୁ ଇହାଦେ ରଥ ଘିଚବାର୍ ଲାଗି। ତଲେ ବି ବହୁତ ଭିଡ଼ ଜଣା ପଡୁଛନ୍। ତ ଦେଖି ପାରୁଥିବ, ମତେ ବି ବହୁତ ଝାଲ ଦେଇଦେଲାନ। ଉପରୁ ଖାଲି ତଲକେ ଆସନି ଯେ, ଇହାଦେ ଦେଖମା ରଥ। ତ ଦେଖି ପାରୁଥିବ, ରଥ ଘିଚିଲେନ, ଆଉ ଇନ ଭିଡ଼ ବି ବହୁତ ଅଛନ୍। ପାଖକେ ରଥ ଆସଲେ ଦେଖମା, ବହୁତ ଦୁରିଆରେ ଟିକେ ଅଛନ୍ ତାଲି। ଆଉ ଦେଖ, କେତେ ଭିଡ଼ ବି ରହୁଛନ୍ ଇ ଜାଗାରେ, ଭିଡ଼ ବହୁତ ହେଇଗଲେନ। ଏ ଜାଗା ପୁରା ଖାଲି ଖାଲି ଲାଗୁଥିଲା। ତ ଦେଖି ପାରୁଥିବ, ଉପରୁ ବି ବହୁତ ଲୋକ୍ ଆସୁଛନ୍। ଇହାଦେ ରଥ ଘିଚିବେ ବୋଲି ସମସ୍ତେ ଜାନିଛନ୍, ସେଥିର୍ ଲାଗି ତଲକେ ପଲେଇ ଆସୁଛନ୍। ଆଉ ଦେଖ, ଉପରୁ ବି ଯେତେ ଆଉଛନ୍, ତଲେ ବି ବହୁତ ଭିଡ଼ ଅଛନ୍। ଟିକେ ଟିକେ ବର୍ଷା ପାଗ ରଖଲାନ, କେନ୍ତା ବର୍ଷା ହେବା କି କାଣା ଯେ ଟିକେ ଜନା ନି ପଡ଼ବାର୍, ବାକି ବର୍ଷା ଭଳିଆ ଲାଗି ଆସଲାନ। ଦେଖିପାରୁଥିବ, ରଥଟା ବହୁତ ଆଗକେ ଆନି ଆସଲେନ। ଗୁଟେ ଖାଲି ଆଗେ ଆଗେ ଆନୁଛନ୍, ଆଉ ପଛେ ଯୁଡ଼େ ଅଛେ, ସେଟା ବି ଦେଖମା। ଏଦେ ଗୁଟେ ତ ପୁରା ପାଖକେ ଆନି ଆସଲେନ, ଆଉ ସେଟା କେତେବେଲେ ଆସବା ଦେଖମା, ଏନେ ଅଟକିକିରି ଦେଖମା। ତ ଗୁଟେ ରଥ ଆନି ଆସଲେନ ପୁରା ପାଖକେ, ଆଉ ଯୁଡ଼େ ପଛେ ପଛେ ଆନୁଛନ୍, ସେଟା ବି ଦେଖମା। ତ ଦେଖିପାରୁଥିବ, ଦୁଇଟା ରଥ ଆନି ସାଇଲେନ, ଆଉ ଗୁଟେ ଅଛେ, ତିନିଟା ଆନି ଆସଲେ। ଦେଖିପାରୁଥିବ, ତିନିଟା ଆସିଗଲେ। ଇହାଦେ ଭିଡ଼, ଇ ଜାଗାରେ ବହୁତ ଭିଡ଼ ହେଇଗଲେ। ଇନୁ ଟିକେ ଦେଖମା ଆଉ ତଲକେ ଯିମା, ଟିକେ ଟିକେ ତଲକେ ଯାଇକି ଦେଖମା କେନ୍ତା କେନ୍ତା କାଣା କାଣା ଯେ। ଟିକେ ବର୍ଷା ଟିକେ ଟିକେ ପଡ଼ି ଆସଲାନ। ଏବେ ତଲକେ ପଲେଇ ଆସ୍ଲୁ, ବର୍ଷା ଟିକେ ଟିକେ ପଡ଼ଲାନ। ଯିମା ଘରେ ଟିକେ ଲୁକିଦେମା, ଘରକେ ପଲେଇ ଆସ୍ଲୁ। ବର୍ଷା ବାହାରେ ଅଧା ଲୋକ୍ ଭିଜୁଛନ୍, ଭିତରେ ଜାଗା ଅଛେ। ବାକି ମୁହେଁ ସବୁ ଲୋକ୍ ରହିଯାଇଛନ୍ ଯେ ଭିତରେ ଜାଗା ଅଛେ ବୋଲି କିହେ ଜାନି ନାଇଁ ପାରବା ଯେ ସବ୍ ଇଆଡ଼େ ସିଆଡ଼େ ପଲଉଛନ୍, ସେ ଦୁକାନ ତରା ମାନକୁ ଲୁକୁଛନ୍। ବର୍ଷା ହେଇଗଲା, ଦେଖିପାରୁଥିବ, ବର୍ଷା ତ ବହୁତ ହେଇଗଲା। ଲୋକମାନେ ଇଆଡ଼େ ସିଆଡ଼େ ହେଇଯାଉଛନ୍, ଭିଜୁଛନ୍ ଅଧା ଲୋକ୍। ଆମେ ଇଟା ପଲେଇ ଆସିକିରି ଇନେ ଲୁକି ଦେଇଛୁଁ, ଇନେ ଟିକେ ରହେମା, ବର୍ଷା ଛାଡ଼ଲେ ଇନୁ ଯିମା। ତ ଦେଖୁଁ କେନ୍ତା କେନ୍ତା କାଣା ବର୍ଷାରେ କେନ୍ତା କରୁଛନ୍ ଲୋକମାନେ। ତ ଦେଖିପାରୁଥିବ, ଇ ଭିତରେ ବି ବହୁତ ଲୋକ୍ ଅଛନ୍, ବାକି ଟିକେ ଟିକେ ଜାଗା ଦେଖ, ଖାଲି ଖାଲି ଲାଗୁଛେ ଭିତର ଆଡ଼େ। ଇଆଡ଼େ ଜାଗା ନାଇଁ ନ, ପଛଆଡ଼େ ଖାଲି ଅଛେ। ବାକି ଲୋକମାନେ ଦେଖ, ବର୍ଷାରେ ଭିଜି ଗଲେ, ବର୍ଷା ଛାଡ଼ିଗଲା। ଏବେ ଆମେ ଯିମା ଆଗକେ, ବର୍ଷା ଛାଡ଼ଲାନ, ଟାଇମ୍ ବି ହେଇଗଲାନ, ଘରକେ ଯିବାର୍ ଲାଗି ଲେଟ୍ ହେଇଯିବା। ଯୋଉ ଯିମା ଦୁକାନ ଦୁକୁନି ଆଡ଼େ ଟିକେ କିନ୍ଦ୍ରି କୁନ୍ଦ୍ରା ଦେଇକିରି ପଲେଇ ଯିମା।